ଏ ଟେଙ୍ଗନୁ, ଟେଙ୍ଗନୁ। ହଁ, ହଁ, ଯାଉଛେଁ। ମା କସମ୍। କାଁ ହେଲା ହୋ, କୁଲିଆ ବାଗିର୍ କିର୍ଲଉଛ ଯେ ମାଲିକ୍? ହେଁ? କାଁ କହିଲୁ? ମୁଇଁ କହୁଥିଲି ଯେ ମାଲିକ୍, ଆଜକାଲ ଇ କୁଲିଆ ବଲଦ୍ ମାନେ ଖାଇ ଖାଇ ନି ପାରବାର୍ ତ। ଯେନ୍ ଦୁଃଖ ମାଲିକ୍ ନାଇଁ କହ। ମା କସମ୍, ତମକେ ଦେଖଲେ ହସା ଲାଗ୍ସି ହୋ ମାଲିକ୍। ତମର ପେଟ୍ କେ ଦେଖ, କିଏ କହବା ଚାଷୀ ହୋ? ମାଲିକ୍, ଏକ୍ଚୁଆଲ ଥି ତ ତମକେ ରୁଲର ତେ ଚେପାଲେ ହେଲେ ତମେ ସ୍ପଞ୍ଜ ବାଗିର୍ ଫୁଲି ଯିବ ହୋ। ତୁଇ ତ ମାଲିକ୍ ନୁ ବି ବେଶୀ କଥା ଲାଗଲୁ ନ। ହଏ ହୋ ମାଲିକ୍, କାଏଁ ଯେ ରାଗୁଛ ହୋ? କଥା ଥି ପରେ ଅଛେ, ମାଲିକ୍ ଚଢ଼େ ଘୋଡ଼ା, ଚାକର ଥୋଡ଼ା ଥୋଡ଼ା ପରେ। नहीं। ତମେ ଆଉ କେନେ ଜାନୁଛ ହୋ ମାଲିକ୍? ଶୁନ୍ ବୋ, କେତେ ଥର କିର୍ଲାରେ ନେବୋ, ପାଏନ୍ ଟିକେ ଆନବୋ ବୋଲି ବୋ। ପାଏନ୍? ତମେ ବି ହୋ ମାଲିକ୍, ତମର ସାମନା ଥି ପାଏନ୍ ମଡ଼ାଲା ହେଇଛେ, ଆଉ ତମେ ଦେଖି ନି ପାରୁଛ ଯେ। ରୁକ, ଦଉଛେଁ। ଧର ମାଲିକ୍। ଦେଖ ତ, ପାଏନ୍ ଟିକେ ପିଆସି ଯେ ମଗ୍ ଥି ପିଉଛେ। ଘରେ ଗଡୁ ଗିଲାସ ନି ନ କେଁ? ହଉ, ହଉ, ଛାଡ଼, ଛାଡ଼, ମଗ୍ ଥି ହେଲେ ପିଇ ପକାସି। ମଗ୍ କେ ଗାଲି ଦଉଛ ମାଲିକ୍? ମାଲିକ୍, ଏକ ନମ୍ବର ମଗ୍ ହେ ମାଲିକ୍। ପରଦିନେ ମୁଇଁ ରାନ୍ଧୁଥିଲି ବେଲେ ମତେ ଏନ୍ତା ଝାଡ଼ାଟେ ଲାଗଲା ଯେ ନାଇଁ କହ ମାଲିକ୍, ବିଶ୍ୱାସ ନାଇଁ କରବ, ଇଥି ଥରେ ଖାଲି ଝାଡ଼ା ଯାଇଛେ ମାଲିକ୍, ଥରେ। ତୁଇ କେନ୍ତା ଦେବୁ? ହେଁ? ତତେ ଆଉ କିଛି ନି ମିଲଲା? ତୁଇ ଝାଡ଼ା ଗଲାର ମଗ୍ କେ ଧରିକିରି ପଲେଇ ଆଇଲୁ ମକେ, ଆଉ ହେତି ପାଏନ୍ ବି ପିଏଇ ଦେଲୁ ମକେ। वाह, क्या सीन है! ମିଷ୍ଟେକ୍ ହେଇଗଲା ହୋ ମାଲିକ୍। ତୁଇ ଚାକର ଆଉ ଚାକର ହିସାବ ଥି ରହ। ମାଲିକ୍, ଆଜ୍ ତମେ ମତେ ଏଡ଼େ ବଡ଼ କଥାଟେ କହିଦେଲ ମାଲିକ୍। ଫିର୍ ବି ମାଲିକ୍, କୁଲିଆ ଜୀବନ ହେ ବୋଲି ତମର ନେ ଚାକର କରୁଛେଁ। ଫିର୍ ବି ମାଲିକ୍, ମୋର୍ କୁଲିଆ ଜୀବନ ହେ ବୋଲି ସହି ଯିମି ମାଲିକ୍। ନହେଲେ କାଣା ପଲେଇ ଥିତୁ? ଯା, ମୋର୍ ଲାଗି ଚାହା କପେ ବନେଇକିରି ଆନବୁ ଯା। ମାଲିକ୍, ମୁଇଁ କାଁ କହୁଥିଲି କି ଚାହା କାଁ ଥି ବନାବି? ଦେଖ ତ, ଚାହା କାଁ ଥି ବନାବା ନି, ହଁ, ଯା, ପ୍ରେସର ଥି ବନେଇ ଆନବୁ ଯା ଚାହା। ପ୍ରେସର ଥି ତ ମାଲିକ୍? ହଁ, ହଁ, ହଁ। ଯେ ମାଲିକ୍, ମୁଇଁ କହୁଥିଲି କି ଚାହା ଥି କାଣା କାଣା ପକାବି? ଚାହା ଥି ନୁନ୍, ମିର୍ଚା, ହଲଦୀ, ତେଲ୍ ଯାହା ଅଛେ ସବୁ ଦେଇଦେବୁ ଆଉ ଆନବୁ ଯା। ମାଲିକ୍, ମିଟ୍ ମସଲା ବି ଟିକେ ପକେଇଦେବି, ଭଲ୍ ଲାଗ୍ବା ଟିକେ। ହଏ ବୋ, ଯାଣା ପାରୁଛୁ ତାଣା ପକେଇକିରି ଆନବୁ ଯା, ପିସି ତ ଟିକେ। ହଁ, ଠିକ୍ ଅଛେ ତାହେଲେ ମାଲିକ୍, ମୁଇଁ ଚାଲଲି ଚାହା ବନାଇବା। निकल। ନୁନ୍ ଟିକେ ଦେଇଦେମା। ନୁନ୍ ଟିକେ, ଆଉ ଟିକେ ଦେଇଦେସି, ଆଉ ଟିକେ ଟେଷ୍ଟ ପଲେଇ ଆଇବା। ତେଲ୍ ଟିକେ ଦେଇଦେମା, ତେଲ୍ ଟିକେ ଦେଇଦେମା। ହଁ। ତେଲ୍ ଟିକେ, ୟା ମିର୍ଚା ଟିକେ ଦେଇଦେମା। ହଁ। ଏଭରେଷ୍ଟ ବି ଟିକେ ପକେଇଦେମା। ହଳଦୀ ଟିକେ ଦେଇଦେମା। ବାଃ, କେତେ ବଢ଼ିଆ ଚାହା ହେଇଛେ। ମାଲିକ୍ ଦେଖଲେ ତ ଖୁସ୍ ହେଇଯିବେ। ଜଲଦି ଛାନସି ଆଉ ନେଇଦେସି ମାଲିକ୍ ପାଖକେ। ଚଲ ମାଲିକ୍ କେ ଦେମା ଏଖେନ୍। ତତେ ଚାହା ଟିକେ ବନେଇ କହିଲି ନା, ହେତେବେଲେ ତୁଇ କେତେ ଟାଇମ୍ ଲଗାଲୁ ନ ବୋ? ମାଲିକ୍, ଇଟା ଏନ୍ତା ସେନ୍ତା ଚାହା ନୁହେଁ ମାଲିକ୍, ଇଟା ସ୍ପେଶାଲ ଚାହା ହେ ମୋର୍। ଆର୍ ସ୍ପେଶାଲ ଚାହା ବନେଇତେ ତ ଟିକେ ଟାଇମ୍ ଲାଗସି ନା ମାଲିକ୍। ପହେଲା ପିଅ, ତାରପରେ କହବ ମାଲିକ୍ କେନ୍ତା ଲାଗୁଛେ ମୋର୍ ସ୍ପେଶାଲ ଚାହା। ଆନ୍, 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 ତୋର୍ ସ୍ପେଶାଲ ଚାହାଟା ଟିକେ ପିଇ ଦେଖସି କେନ୍ତା ଲାଗୁଛେ। କାଣା ପକେଇକିରି ବନେଇଛୁ ବୋ ଚାହା? ଛି! ଚାହା ବନେଇ କେବେ ନି ଆସେ ତତେ? ମାଲିକ୍,